ଜୟ ମା ମାଣିକେଶ୍ୱରୀ। ହ୍ୟାଲୋ, ହାଏ, ଗୁଡ୍ ମର୍ଣ୍ଣିଂ ଭବାନୀପାଟଣା। ତ ଆପଣମାନେ ଭାବୁଥିବେ କାରରେ ବସିକରି ରାସ୍ତାର ଭିଡିଓଟା ଇ ମାନେଟା ଆମକେ ସକାଲୁ କାଏଁ ଯେ ଦେଖଉଛେ ବୋଲି। ତ ଆଜିର ଷ୍ଟୋରି ହଉଛେ ଇଟା କି ଆମେ ବାହାରିଛୁ ତିଖାଲି ଡ୍ୟାମ୍। ତ ଇଟା ଆମେ ପହଞ୍ଚି ଗନୁ ଆମର ଖରିଆର, ଆଉ ଖରିଆରରେ ଦେଖି ପାରୁଥିବେ ଇଟା ଆମର ପାର୍ଟନର ଗୋଟେ ଲାଲା ପାର୍ଟନର, ଆଉ ଆମେ ପହଞ୍ଚି ଯାଇଛୁ B2B restaurant. ରେଷ୍ଟୁରାଣ୍ଟରେ ଅଟକୁବାର ମେନ୍ ମୋଟିଭଟା ଆମର ଥିଲା କି ଆମକେ ଖାନା ଫାନା ଆମେ କିଛି ବନାବାର ପ୍ଲାନ୍ ନାଇଁ କରି, ବୋଇଲେ ଖାନା ଇନୁ ଧରି କରି ନେମୁ। ତ ବହୁତ ଜଣଙ୍କର ରେକମେଣ୍ଡେସନ ଥିଲା କି ଖାନାଟା ଇନେ ବହୁତ ହି ବଢ଼ିଆ ବନସି ବୋଇଲେ ଆମେ ଇନେ ଅଟକି ଗଲୁ। ତ ଆମେ ଚାରି ଜଣ ଥିନୁ ବୋଇଲେ ମୁଇଁ ଟିକେ ନନଭେଜ ନାଇଁ ଚାଲବାର ଆଜି ବୋଇଲେ ସବକର୍ ଲାଗି ଚିକେନ ବିରିୟାନୀ ଆଉ ମୋର୍ ଲାଗି ଭେଜ ବିରିୟାନୀ ଆଉ ଚିଲି ପନିରଟେ ଧରିକରି ପଲାନୁ। ସେମାନଙ୍କର ଲାଗି ସିଆଡ଼େ ଦେଶୀ ଗଞ୍ଜାଟେ ବି ପ୍ରିପେୟାର ହେଇସାରିଛେ। ତ ପାଗ୍ ବି ଟିକେ ଟିକେ ଭୁରି ବୁନ୍ଦା ପକଉଛେ ଆଉ ଆମର୍ ଖାନା ବି ରେଡ଼ି ହେଇଯାଇଥିଲା, ପାର୍ସଲ ବି ଧରି ପକେଇଥିନୁ। ବୋଇଲେ ଆମର୍ ବବାକେ କହିଲେ ମୁଇଁ, "ଚାଲ ବବା, ଜଲ୍ଦି ଜଲ୍ଦି ଗାଡ଼ି ଷ୍ଟାର୍ଟ କର।" ତ ଡିକିରେ ସବୁ ସାମାନ ଲାଲା ଭାଇ ଆଉ ଆମର୍ ପଣ୍ଡା ବବା କରି ଭରିଦେଲେ। ତାରପରେ କହିଲେ ପଣ୍ଡା ବବା, "ମୁଇଁ ହିଁ ଗାଡ଼ି ଚଲେଇମି।" ତ ମୁଇଁ କହିଲି, "ଠିକ୍ ଅଛେ, ଚଲ, ତମର୍ ଗାଡ଼ି ଏ, ତମର୍ ମନ୍, ଧନୀ ଲୋକ୍, ରଜା ଲୋକ୍ ତମେ ବାବୁ।" ତ ଠିକ୍ ଅଛେ। ତ ଦେଖିପାରୁଥିବେ ଡିକିରେ ଭରାଭରି କରୁଛୁ। ତ ଏବେ ଆମେ ଅଛୁ ଏଟା ଇଆଡ଼େ ଗଲେ ଟିଟଲାଗଡ଼, ସିଆଡ଼େ ଯଦି ଯିବେ ଖରିଆର ହେଇକରି ତିଖାଲି ମିଲମା। ତିଖାଲି ଡ୍ୟାମ୍ରେ ପାଗଟା ବି ବହୁତ ବଢ଼ିଆ ହିଁ କରିଛେ। ଆମେ ହାଇୱେରୁ ଲେଫ୍ଟ ଟର୍ନ ନେଇଗଲା ପରେ ଆମେ ପହଞ୍ଚି ଯାଇସୁଁ ତିଖାଲି ଡ୍ୟାମ୍କେ ଯିବାର ଯେନ୍ ଦୁଇଟା ରାସ୍ତା ଅଛେ। ସିଆଡ଼ୁ ଆସବେ ବୋଲେ ସିଆଡ଼ୁ ରାସ୍ତାରେ ଆଇବେ, ଇଆଡ଼ୁ ଗଲେ ଇଆଡ଼େ। ତ ଇଟା ଦେଖିପାରୁଥିବେ ୱେଲକମ୍ ବୋର୍ଡଟା ଅଛେ, ତିଖାଲି ଜଳସେଚନ ପ୍ରକଳ୍ପ। ଆଉ ରାସ୍ତାଟା ବହୁତ ହି ବଢ଼ିଆ ଥିଲା, ପୁରା ଚାରିଆଡ଼େ ଗ୍ରୀନ୍ ଗ୍ରୀନ୍। ରାସ୍ତା ଦୁଇଟା ଦେଖିପାରୁଥିବେ, ଭ୍ୟୁଟା ବହୁତ ହି ମଜା ଲାଗୁଥିଲା ଆମକେ ଆକ୍ଚୁଆଲି, ଆରୁ ସୁକୁନ ଲାଗୁଥିଲା ଏଟା ଦେଖିଲେ। ତ ଏଇଟା ଗୋଟେ କେନାଲରେ ପାଣି ଛଡ଼ା ହଉଛେ ଡ୍ୟାମ୍ରୁ। ତ ଭ୍ୟୁ ତ କହିଲେ ବହୁତ ହି ବଢ଼ିଆ ଆଉ ବହୁତ ହି ବଡ଼ ପ୍ରୋଜେକ୍ଟଟେ। ତ ଆମର ତିଖାଲି ଡ୍ୟାମ୍ଟା ନୂଆପଡ଼ା ବସଷ୍ଟାଣ୍ଡନୁ 54 କିଲୋମିଟର, ଆଉ ନିୟର ବାଇ ଯେନ୍ଟା ରେଲୱେ ଷ୍ଟେସନ୍ ଅଛେ ସେଟା ହଉଛେ ଖରିଆର ରୋଡ ଷ୍ଟେସନଟା, ସେନୁ 66 କିଲୋମିଟର ଦୂରରେ ଅଛେ। ତ ଇଜିଲି ଆକ୍ସେସିବଲ୍ ଏରିଆ। ଆଉ ଏଇଟା ଦେଖୁଥିବେ ତିଖାଲି ଡ୍ୟାମ୍ ପାଖେ ଗୋଟେ ଛୋଟିଆ ପାର୍କ ଅଛେ, ପାର୍କ ପାଖର ମନ୍ଦିରଟେ, ଆଉ ବହୁତ ମାନେ ସୁନ୍ଦର ଲାଗୁଥିଲା ଆମକେ। ଆଉ ଏଇଟା ଫାଇନାଲି ଆମେ ମାନେ ଡ୍ୟାମ୍କେ ପହଞ୍ଚି ଗନୁ। ଆଉ ଏଇଟା ହଉଛେ ପୁରା ଆମର ଡ୍ୟାମ୍ଟା, ପାହାଡ଼ ପର୍ବତ କେନ୍ତା ଦେଖା ହଉଛେ, ରାସ୍ତା ବି କେତେ ବଢ଼ିଆ ଦେଖା ହଉଛେ ଦେଖିପାରୁଥିବେ। ସୋ ବହୁତ ହି ମଜା ଲାଗୁଥିଲା। ଚାଲୁନ୍ ଆଗକେ ଆଉ କାଣା କାଣା ଡିସ୍କଭର କରୁଛୁଁ ଦେଖମା। ତିଖାଲି ଡ୍ୟାମ୍ଟା ଇନ୍ଦ୍ରା ନଦୀ, ଯେନ୍ଟା କି ତେଲ୍ ନଦୀର ଗୁଟେ ଉପନଦୀ କୁହାଯାଏସି, ସେ ନଦୀର ଜଳକେ ନେଇକରି, ମାନେ ସମାହିତ କରି କରି ଡ୍ୟାମ୍ଟା ବନା ହେଇଛେ। ଆଉ ତାର କନଷ୍ଟ୍ରକ୍ସନଟା 1997ରେ ଆରମ୍ଭ ହେଇଥିଲା, 2004ରେ କମ୍ପ୍ଲିଟ୍ ହେବାର କଥା, ବଟ୍ 2019ରେ କମ୍ପ୍ଲିଟ୍ କଲେ। ଆଉ ଯାହାର ଲଗଭଗ ମାନେ ପ୍ରୋଜେକ୍ଟ କଷ୍ଟଟା ଥିଲା 1625 କୋଟି। ତ 1625 କୋଟିରେ ବହୁତ ସୁନ୍ଦର ହି ବନିଛେ। କେତେ ଟଙ୍କାର କାମ ହେଇଛେ କାଣା, ସେ ବିଷୟରେ ଆମେ କମେଣ୍ଟ କରବାର ଆମର ମାନେ ଏତେ ବି ଆଇଡ଼ିଆ ନାଇଁ ନା। ତ ଫାଇନାଲି ଆମେ ଡ୍ୟାମ୍କେ ପହଞ୍ଚି ଗନୁ, ଆଉ ଏଇଟା ଦେଖିପାରୁଥିବେ ତାର ମାନେ ଯାହା ଇକ୍ୱିପମେଣ୍ଟ ହାଉସ୍ ହେଇଗଲା ୟା ଫିର୍ ଦେଖବାର ଲାଗି ଯେନ୍ଟା କହେସନ୍ ସର୍କିଟ୍ ହାଉସ୍। ତ ଏଟା ଆମର୍ ଟିମ୍, ସେମାନେ ବି ଚାଲି ଚାଲି ଯାଉଛନ୍। ଆଉ ଏ ଭିତରେ ମୁଇଁ ବି କହିଲି, "ଭାଇ, ତମେ ଆଗେ ଆଗେ ଚାଲ, ମୁଇଁ ଭିଡ଼ିଓ ବନଉଛେଁ।" ତ ପାଖରୁ ହିଁ ଦେଖିଲେ ପୁରା ବହୁତ ହି ବଡ଼ ଲାଗୁଥିଲା। ମାନେ ଇଟା ନାଇଁ କହେ କି ହୀରାକୁଦ ଏଡ଼େ ଅଛେ କି ଅଲଗା କିଛି ଲେକ୍ ଏଡ଼େ ଅଛେ କି ଅଲଗା ବଡ଼ ଡ୍ୟାମ୍ ଏଡ଼େ ଅଛେ, ବଟ୍ ବହୁତ ହି ବଡ଼ ଥିଲା। ଆଉ ଲିଟରାଲି ପିସ୍ଟା ମିଲୁଥିଲା, ଶାନ୍ତି ତ ନିହାତି ଭାବରେ ଲାଗୁଥିଲା। ହାଲକା ବୁନ୍ଦାବାନ୍ଦି ହଉଥିଲା ବୋଇଲେ ମନ ବି ଟିକେ ଖୁସି ଥିଲା। ଆଉ ବହୁତ ହି ଲୋକ୍ ଥିଲେ, ତ ବୁନ୍ଦାବାନ୍ଦି ହେଲା କି ସେମାନେ ନିଜର ନିଜର ଗାଡ଼ିକେ ପଲେଇ ଯାଇଥିଲେ, ବଟ୍ ଆମେ ଟିକେ ଲୁଚି ଯାଇଥିଲୁ ସେ ପାଖେ। ଆଉ ଫାଇନାଲି ମୋର୍ ଫେସ୍ଟା ଆସିଗଲା, ଦ ବ୍ଲଗର ବୟ ବିଶ୍ୱନାଥ। ତ ଆଉ କାଣା କହିବି, ଇଟା କ୍ୟାମେରା ରୋଟେଟ୍ ହେଇଯାଇଥିଲା, ସରି ଫର୍ the disturbance. ଆଉ ଭଲ୍ ଲାଗଲା ଆମକେ ବୁଲିକରି। ଏବେ ଆମେ ଯିମୁ ଯେନ୍ଟା କି ଆମର୍ ଡ୍ୟାମ୍ ଏଫେକ୍ଟେଡ୍ ଏରିଆ, ଯେନ୍ଥିର୍ ଲାଗି କି ବୁଡ଼ି ଅଞ୍ଚଳଟା କ୍ରିଏଟ୍ ହେଲା ଡ୍ୟାମ୍ ହେଲା ପରେ। ତ ଏଇଟା ଦୁଇ ସାଇଡ୍ ଜଙ୍ଗଲ ଅଛେ, ଆଉ ସେ ମାନେ ହାଇୱେରେ ହିଁ ଅଛେ, ହାଇୱେରୁ ହିଁ ଦେଖାଯିବା ବୁଡ଼ି ଅଞ୍ଚଳଟା କାଣା ଅଛେ, କେନ୍ତା ଅଛେ। ତ ଚାଲୁନ୍, ଆପଣମାନେ ଆମର୍ ସାଙ୍ଗେ ଦେଖବେ ଆଉ ଦେଖିପାରୁଥିବେ, ଏଇଟା ପୁରା ବୁନ୍ଦାବାନ୍ଦି ଟିକେ ମେଜରଲି ଷ୍ଟାର୍ଟ ହେଇଗଲା ନା। ତ ଆମେ ଫାଇନାଲି ଆମର୍ ଯେନ୍ଟା ବୁଡ଼ି ଅଞ୍ଚଳଟା ବା ଡ୍ୟାମ୍ ଏଫେକ୍ଟେଡ୍ ଏରିଆ ପହଞ୍ଚି ଗନୁ। ଆଉ ଦେଖିପାରୁଥିବେ ଏନେ ଗଛ୍ ମାନେ ପୁରା ବୁଡ଼ି କରି ଅଛେ। ଏଇଟା ତ ବର୍ଷା ଦିନ ହେଇଗଲେ ବହୁତ ହି ପାଣି ଭରି ରହିସି ରାସ୍ତା ତକ୍କେ, ରାସ୍ତା ଲେବୁଲ୍ ତକ୍କେ ମାନେ ଟିପ୍ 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 କରୁଥିସି ପାଣିଟା। ଆମର୍ ରିଟର୍ନ କରବାର୍ ସମୟଟା ଏବେ ହେଇଗଲାନା, ସନ୍ଧ୍ୟା ହେଇ ଆସଲାନା। ତ ଆପଣମାନକେ ଯଦି ଭ୍ଲଗ୍ଟା ଟିକେ ରହୁଛେ ଭଲ୍ ଲାଗିଛେ ବୋଲେ ଭିଡ଼ିଓଟାକେ ଲାଇକ୍ ଆଉ ସେୟାର କରିଦେବେ। ତାର୍ ସାଙ୍ଗେ ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ଆମର୍ ଫେସବୁକ୍ ପେଜ୍କେ ଫଲୋ କରିଦେବେ। Thank you. ମିଲମା ନେକ୍ସଟ ଭିଡ଼ିଓରେ।